ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜି ଗୋଟେ ନୂଆ କବିତାଟେ ଲେଖିକରି ଆନିଛେ, ଜାନ୍ନା କି ପ୍ରେମ୍। ତ ଚାଲନ୍ ଆଜ୍ଞା ମାନେ ଶୁଣମା। ପ୍ରେମ୍ ଖାଲି ଗୁଟେ ଶବଦ୍ ନିସେ, ଆଏ ଗୁଟେ ଭାବନା। ଭଗବାନ ଠାନୁ ମନୁଷ୍ ପ୍ରତି ପ୍ରେମ୍ କରସି ମଙ୍ଗଳ କାମନା। ପ୍ରେମ୍ ଯଦି ହେଇଯାଉଛେ ଭଗବାନ ହଉ କି ମନୁଷ୍କେ, ମରବା ପତେ ଭୁଲି ନାଇଁ ହୁଏ, ବୁଝ ପ୍ରେମର ମହତ୍କେ। ଜୀବନ ସାଥୀ ଭାବି କରୁଛୁ ପ୍ରେମ୍, କର୍ ନିଷ୍କପଟ ଭାବନା ସଙ୍ଗେ। ଯଦି ଇ ଜନ୍ମେ ନେଇ ହେଲା, ଭଗବାନ ଦେଖୁଛେ ଦେବା ଆର୍ ଜନ୍ମେ। ମା ସତୀ କେତେ ଜନ୍ମ ପ୍ରେମ୍ କଲେ ମହାଦେବକେ, 108 ଜନ୍ମ ଗଲା ପରେ ପାର୍ବତୀ ହେଇକରି ପାଇଥିଲେ ମହାଦେବକେ। ପ୍ରେମ୍ ଗୁଟେ ହେନ୍ତା ଜିନିଷ୍, ଯିନ୍ନ ଥିସି ନିସ୍ୱାର୍ଥପରତା, ବ୍ରେକଅପ୍ ବଲବା ଶବଦ୍ ନାଇଁ ଥି, ଇ କଥାଟା ଜାନିଥା। ବ୍ରେକଅପ୍ ଥିସି ସେନ, ଯେନ ଥିସି ସ୍ୱାର୍ଥପରତା, ସେଟାକେ ପ୍ରେମ୍ ନି କୁହାଯାଏ, ମୋର୍ କଥାକେ ସୁର୍ ରଖିଥା। ମଣି କହୁଛେ ପ୍ରେମ କର ପବିତ୍ର ମନର୍ ସାଙ୍ଗେ, ପ୍ରେମ୍ ନାଁକେ ଅପବିତ୍ର ନି କର, ନାଇଁ ହେଲେ କିନ୍ସି କାମ୍କେ ନାଇଁ ଲାଗେ। ତ ଆଜ୍ଞା, ଆଶା କରୁଛେ ମୋର୍ କବିତା ଆପଣମାନଙ୍କୁ ଭଲ୍ ଲାଗୁଥିବା। ଆଗକେ ଯଦି ମୋର୍ କବିତା ହେନ୍ତା ଶୁନବାକେ ଚାହୁଁଛନ୍, ତାହେଲେ ସବସ୍କ୍ରାଇବ୍ ଟିକେ କରିଦେବେନ୍। ତ ରହିଲି, ନମସ୍କାର।